Hello guys, welcome back to my new vlog. ତ ସହେଲା ଦୁର୍ଗା ପୂଜାରେ ଆପଣମାନେ ଅପଡେଟ୍ ମାନେ ଜାନବାର୍ କେ ଯଦି ଚାହୁଁଛନ୍, ତ ମୁଇଁ ଆପଣମାନଙ୍କୁ ଜରୁର ସେୟାର କରବେ। ଯଦି ଚ୍ୟାନେଲ୍ ନୂଆ ଆସିଛନ୍ ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର ବିଲକୁଲ ନା ଭୁଲବେ ଅର୍ ଲାଷ୍ଟ ତକ୍ ଜରୁର ଦେଖବେ, ଯେନ୍ କି ଆପଣମାନେ ଜାନିଥିବେ ଆମର 3 ତାରିଖ ନୁ ଧରିକରି 10 ତାରିଖ ତକ୍ ପ୍ରୋଗ୍ରାମଟା ଚାଲିଛେ ନନଷ୍ଟପ୍। ପହଲାରୁ ତ କହି ଦଉଛେଁ ଆପଣମାନଙ୍କୁ, ଯେନ୍ କି ଆମର୍ ସହେଲା ଦୁର୍ଗା ପୂଜା ନୁ ରାମଲୀଳା ଚାଲିଛେ ବଡ଼ି ଜୋରସୋରରେ। ତ ଦେଖ କେତେ ଦୂର ପହଞ୍ଚିଲାନ ରାମଲୀଳା ଯେ। ରାମଲୀଳା ତ ହେତେ ଦେଖବାର୍ ଲାଗି ତ ଇଣ୍ଟରେଷ୍ଟ ନାଇଁ ଥିବ, ତ ଆପଣମାନଙ୍କର ଲାଗି ତିନିଟା ଧମାକେଦାର ପ୍ରୋଗ୍ରାମ ଅଛେ, ଯେନ୍ଟା କି ନାଇଟ୍ ପ୍ରୋଗ୍ରାମ, ତ ଜରୁର ଦେଖି ଆସବେ। ପହଲା ଇଟା ଆସୁଛେ, କାଣା ସେ ପ୍ରୋଗ୍ରାମ ଦେଖିନିଅ, ତାର୍ କେନ୍ତା ପ୍ରୋଗ୍ରାମ ହେସି ଯେ ଅର୍ କେଭେ ଆସୁଛନ୍ ଯେ ବି ମୁଇଁ କହିନେମି। ହ୍ୟାଲୋ, ହାଏ, ନମସ୍କାର, ମୁଇଁ ଆପଣଙ୍କର ଆକାଶ ପଟ୍ଟନାୟକ ଅକି, ଆଉ ଆସୁଛେ ଅକ୍ଟୋବର 11 ତାରିଖ ଅଷ୍ଟମୀରେ। ହଁ ଆଜ୍ଞା, ଅଷ୍ଟମୀରେ ଆମେ ମାନେ ପହଞ୍ଚୁଛୁ, ମୁଇଁ ଆଉ ମୋର୍ ଟିମ୍ ମା ତ ସାରା ମେଲୋଡି। କେନ୍କେ? ଆମର ସୋହେଲା, ବରଗଡ଼ ସୋହେଲାକେ, ଯେନ୍କି ଆପଣମାନେ ସମସ୍ତେ ସବୁ ଜାଗାରେ ଦେଖିଛନ୍ ଦଶହରା ତାକଡ଼ା ହେସି, ବାକି ସୋହେଲାର ଗୁଟେ ଅଲଗା ମଜା। ତ ଅଷ୍ଟମୀରେ ଯେନ୍ଟା କି 11 ତାରିଖ ପଡୁଛେ, ଅକ୍ଟୋବର 11, ମୁଇଁ ଆଉ ମୋର୍ ଟିମ୍ ମା ତ ସାରା ମେଲୋଡି ପହଞ୍ଚୁଛୁ ସୋହେଲାକେ। ତ ଆପଣମାନେ କେହି ଭୁଲବେନି, ଯେତ୍କି ବି ଆମର ଶ୍ରୋତା ଭାଇମାନେ ଅଛନ୍, ବରଗଡ଼ବାସୀ ଅଛନ୍, ସମସ୍ତଙ୍କୁ ଆମର ଆଡୁ ଅନୁରୋଧ ହେ, ଆମର ଆଡୁ ପ୍ୟାର ଭରା ହେ, ସମସ୍ତେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସମସ୍ତେ ପହଞ୍ଚବେ। ବେଲବୁଡ଼େ 8 ବଜେ ଆମେ ପହଞ୍ଚୁଛୁ ଟିମ୍ ଆପଣମାନଙ୍କୁ ଝୁମାବାର୍ ଲାଗି, ନଚାବାର୍ ଲାଗି ସମସ୍ତେ। ତ ଭୁଲବେନି, ଅକ୍ଟୋବର 11 ତାରିଖ ସୋହେଲା ଆସୁଛୁ ଟିମ୍ ମା ତ ସାରା ମେଲୋଡି। ଲଭ୍ you, ଜୟ ମା ସମଲେଇ। ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ କଳାକାର ଭିତରୁ ଗୁଟେ ବହୁତ ବଡ଼ କଳାକାର ଅଛେ, ସେଟା ହଉଛେ ଆମର୍ ଆରକେ ରକଷ୍ଟାର ରୁକୁସୁନା। ସେମାନେ ବି ଆସୁଛନ୍ ଆମର୍ 12 ତାରିଖ ରାତିକା ସହେଲାକେ। ତ ତାକର୍ ପରଫରମାନ୍ସ ତ ବେଶୀ କିଛି କହେବାର୍ କେ ନା ପଡ଼େ, ତ ଆପଣମାନେ ସବୁ ଜାନିଥିବେ। ତ 12 ତାରିଖ ଜରୁର ଆସବେ ଦେଖବାର୍ ଲାଗି ରକଷ୍ଟାର ରୁକୁସୁନାର। ଯଦି ଭିଡ଼ିଓ ଭଲ୍ ଲାଗଲା ତ like, comment, share and subscribe କରବାର ବିଲକୁଲ ନା ଭୁଲବେ। ଅର୍ ଆମର୍ 14 ତାରିଖ ଅଛେ ଭସାଣି ଯାତ୍ରା, ଯେନ୍ଟା କି ସେଟା ବି ବଡ଼େ ଜୋରସୋରରେ ହେବା। ଆମର୍ ବରଗଡ଼ର କଟପ୍ପା ଆସୁଛନ୍, ବୁଝଲ? ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଅଛେ ଆପଣଙ୍କର ଫେଭରେଟ୍ ଆରକେ ରକଷ୍ଟାର ରୁକୁସୁନା, ଆଉ ମୁଇଁ ଆଛେ ଅକ୍ଟୋବର 12 ତାରିଖ ସାର୍ବଜନୀନ ଦୁର୍ଗା ପୂଜା ଉପଲକ୍ଷେ ସହେଲାକେ। ଆର୍ ଆପଣମାନେ ବହୁତ ସଂଖ୍ୟାରେ ଆସୁନ୍, ବହୁତ ମସ୍ତି କର୍ମା, ମଜା କର୍ମା, ନାଚମା, ଡେଗମା, ଗାମା। ଓ ମାଇ ଗଡ୍, କେନ୍ତା ବାଜବା, ସେଟା ମୁଇଁ ଆସିଲେ କହେମି।